2500, ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଥାଇକରି 2500? 2500, ବ୍ଲାଉଜ ପିସ୍ ଥାଇକରି। ବ୍ଲାଉଜ ପିସ୍ ଥାଇକରି ମାତ୍ର 2500 ଟଙ୍କାରେ ହାଫ୍ ହାଫ୍ ଅଛେ। କେନ୍ତା ଡିଜାଇନଟେ ଦେଖୁନ୍ ଖାଲି। ପୁରା ଜଲୁଛେ, ପୁରା ଲାଇଟ୍ ଲାଗଲା ପୁରା ଝିଅଙ୍ଗରା। ମାଛ ଧଡ଼ି ବି ଅଛେ। ଏ ଦେଖୁନ୍। ଏଟା ତାର ଆଁଚଲ ଦେଖୁନ୍। ଆର୍ ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି। ବ୍ଲାଉଜ ପିସ୍ ବି ଆସବା। ଏଥି ବ୍ଲାଉଜ ପିସ୍ ବି ଆସିଯିବା। କେତେ କ୍ୱାଲିଟି ଦେଇଛେ ଦେଖୁନ୍, କେନ୍ତା ଲାଇଟ୍ ଲାଗଲା। 6600 ଟଙ୍କା। ମାତ୍ର 6600 ଟଙ୍କାରେ ବି ଦେଖୁନ୍, ପୁରା ସେ ଦୁଇ ପିସ୍ ଆଇଛେ, ଥାନ କରି ସିଲାମି ବେଲେ ବି ହେବା କି କ୍ୱାଲିଟି ଦେଇଛେ। ପୁରା ଏନ୍ତା କ୍ୱାଲିଟି କାହିଁ ନା ପାନ୍। ଆର୍ ଯେହେତୁ ଅଫ୍ ସିଜନ୍, ଇହାନି ଅଫ୍ ସିଜନ୍ ବେଲେ, ଇହାନି କମ୍ ଦାମରେ ସେ ହେଇଯିବ ବୋଲେ, ତ ଇହାନି ଆଗକେ ଗଲେ ସେଟା ଏ ଦେଖୁନ୍। 10,000 ଦେଲେ ବି ସମୟ ଆଜ୍ଞା ନା ପାନ୍। ନା ପାନ୍, ନା ପାନ୍, ଏ ଦେଖୁନ୍। ଯୁଗଲେ ବି ସେଟା। ଏ ଦେଖୁନ୍, ତିନ୍ ଲାଇନ୍ ସଟା, 9800 ଟଙ୍କା ଦେଖୁନ୍, ତିନ୍ ଲାଇନ୍ ସଟା, ଫେର୍ blouse piece. Blouse piece. Work. Work ବାଲା। ହେଭି ହେଭି କଲେକ୍ସନ ଦେଖା ହେଲା ନା, ଦେଖୁନ୍। ଆଠ ଧଡ଼ି ବାଲା। ଆଠ ଧଡ଼ି ବାଲା, ଦେଖୁନ୍। ଆଁଚଲ ଟିକେ ହେଇଯାଏଗା ପୁରା। ଆଉ ଏ ଦେଖୁନ୍, ଫୁଲ୍ ବଡିଟା ଦେଖୁନ୍। ଏଟା ଲୁକେଇ ଲୁକେଇ ରଖିଥିଲେ ବେଲେ ହଉଛି ଏ କଲେକ୍ସନ। ସବୁ ଏଟା ମାନେ ଅଫ୍ ସିଜନରେ ସବୁ କପଡ଼ା ମାନେ ବାହାରସି। ବାହାରସି ଦେଖୁନ୍। ଏଟା ତାର ବ୍ଲାଉଜ ପିସ୍ ଦେଖୁନ୍। ଯେ ତାର ବାଉନି ବା ବାଉନି, ବାଉନି ଲାଷ୍ଟ କି ପସନ୍ଦ ନା କରିବ, ତେହେରୁ ଏଟା ଦେଖା। ହଁ। ଏ ଶାଢ଼ୀଟା ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ କା ପହଞ୍ଚି ଗଲିନ ଆମର ରେମଣ୍ଡା ଗାଁର ବହୁତ ଫେମସ୍ ଆର୍ ଜଣାଶୁନା ସମ୍ବଲପୁରୀ ଶାଢ଼ୀ ବେପାରୀ ଗୁଲଶନ ମେହେର ଦାଦା ଘରକେ। ତ ଆଜିକା କେନ୍ତା କ୍ୱାଲିଟି ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା। ଖାସ୍ ବିହାଘରିଆ ସିଜନ ଲାଗି ଆସି ଯାଇଛେ ସମ୍ବଲପୁରୀ ଶାଢ଼ୀ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରୁ। ଆଜିର କଲେକ୍ସନ ବିହାଘରିଆ ଲାଗି କେତେ ସାରା କଲେକ୍ସନ ଲଗେଇ ଦେଲେ ଦେଖୁନ୍। ବିହାଘରିଆ ଲାଗି, ବିହାର ନଗର ଲାଗି ସବୁ ଶସ୍ତା ଶସ୍ତାରେ ଇହାନି ଦେଇ ଦଉଛନ୍, ବହୁତ ଶସ୍ତାରେ ସବୁ ଶାଢ଼ୀ ମାନେ ପାଇଯିବେ। ଆଗକେ ତ ଜାନୁଛନ୍ କେତେ କେତେ ରେଟ୍ ବଢ଼ବା। ଆଉ ଇଆଡ଼େ ବି ଦେଖୁନ୍, ବଛା ବଛା କଲେକ୍ସନ ସବୁ ଲଗେଇ ଦେଲେନ। ତ ଯାଉନ୍ ଡାଇରେକ୍ଟ ତାଙ୍କର ପାଇମା। ତ ଗୁଲଶନ ଦାଦା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲରେ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା। ଡିଷ୍ଟ୍ରିକ୍ଟଟା ହଉଛେ? ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ଆମର ବ୍ଲକ ହଉଛେ ଭେଡ଼େନ। ଭେଡ଼େନ। ଆଉ ଆମେ ତ ମାନେ ସବୁଟା ଆମେ କହି ଦଉଛୁଁ, ଗଲାର ଭିଡିଓରେ ବି ସବୁ କହି ଦେଇଥିଲୁ। କେନ୍ ଆଡୁ କେନ୍ ଆଡକେ ଆସବେ, କେନ୍ କେନ୍ତେ ଆସବେ, କାଣା ଆସବେ, ସବୁ ଭିଡିଓରେ କୁହାହେଇଛେ, ଫେର୍ ବି କହିଦେବା ହଉଛେ। ହଁ। ରେମଣ୍ଡା ଯଦି ଆସବେ, ବରଗଡ଼ ସହରନୁ ମାତ୍ର 20 କିଲୋମିଟର, ଆମର ଜିଲ୍ଲାଟା ହଉଛେ ବରଗଡ଼। ବରଗଡ଼ନୁ ଆପଣ ଭେଡ଼େନ ରାସ୍ତା ହେଇକରି ସହରା ଟିକରା ବାଟୁ ଆସବେ ବେଲେ ରେମଣ୍ଡା 20ରୁ 21 କିଲୋମିଟର ପଡ଼ବା। ଯେନ୍ ମାନେ ସମ୍ବଲପୁର ଆସୁଛନ୍, ସମ୍ବଲପୁରନୁ ଆପଣ ଅତାବିରା ରେଙ୍ଗାଲି କ୍ୟାମ୍ପ ପଡ଼ବା, ରେଙ୍ଗାଲି କ୍ୟାମ୍ପ ବାଟୁ କେନାଲରେ ଆପଣ ଆସିଗଲେ ପୁରା ରେମଣ୍ଡାକେ 10 କିଲୋମିଟର ପଡ଼ସି। 10 କିଲୋମିଟରକେ ଆସଲା ବାଦ ଆମର ରେମଣ୍ଡାକେ ପହଞ୍ଚି ଯିବେ। ଯେନ୍ ମାନେ ବି ଆସବେ ଘରକେ କି ରେମଣ୍ଡାକେ ଆସଲା ବେଲେ ଯେନ୍ସି ବର୍ଡରକେ ହେଲେ ବି ଉପରେ ଦିଆଯାଇଥିବା ନମ୍ବର କଲ୍ କରିବେ ଯେ ଯାଇକରି ଦାଦା ନିଜେ ରିସିଭ କରିକି ଆନବେ। ହଁ। ଆଉ ଏଇ ସବୁ ଶାଢ଼ୀ ମାନେ ଆଉ ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଆମର ଘରଟା ଅଛି। ୟୁକୋ ବ୍ୟାଙ୍କ ପାଖେ ହିଁ ଅଛି। ଆପଣ ନିୟରେଷ୍ଟ ଲୋକେସନଟା ବତେଇ ଦଉଛନ୍, ଯେନ୍ଟା ତାର ଫେମସ୍ ଜାଗା ହେଲା ରେମଣ୍ଡା ୟୁକୋ ବ୍ୟାଙ୍କ। ୟୁକୋ ବ୍ୟାଙ୍କ ଆସଲେ ଆପଣ କଲ୍ କରିବେ। ଦୋକାନର ନାଁ ହଉଛେ ପ୍ରିନ୍ସ ସମ୍ବଲପୁରୀ। ଆର୍ ଦୋକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଏଟା ଯେନ୍ ମାନେ ଆସଲେ, ଯେନ୍ ମାନେ ଘରକେ ଭିଜିଟ କରିବେ, ଯେନ୍ ମାନେ ଅନଲାଇନ ମଗାବେ। ଆର୍ ଯେନ୍ ମାନେ ଅନଲାଇନ ମଗାବେ ବେଲେ ଦିଆ ହେବା। ଆପଣ ଭିଡିଓକେ ମାନେ ଆରମ୍ଭରୁ ଏଣ୍ଡ ଯାକ ଏଣ୍ଡ ଯାକ ଦେଖବେ, ଯେନ୍ ଶାଢ଼ୀଟା ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଦେଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇ କରି ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କୁ ନିକେ ଶାଢ଼ୀଟା ପଠା ହେବା। ଏଟା ତ ହେଲା ଘିନା ବିକା ପ୍ରୋସେସ। ତେହେରୁ ଶାଢ଼ୀଟା ଆଜକା କେନ୍ କେନ୍ ଭେରାଇଟି ଦେଖମା, କେତେ ଶସ୍ତା? ଶାଢ଼ୀଟା ଆମେ, ମାନେ ସବୁ ଭେରାଇଟିର ଅଛି, ଲୋ ଭେରାଇଟିରୁ, ମାନେ ହାଇ ଯାକ ଅଛି। ହାଇ ରେଞ୍ଜ ଯାକ ଅଛି ନାଇଁ? ହଁ। ଆଉ ବିହାଘରିଆ ତ ସିଜନ ଇଟା ଚାଲୁଛେ। ସେଥିଲାଗି ପୁରା କେତନି କେତେ ଶସ୍ତା କରିଦେଇଛ ଶାଢ଼ୀ ମାନେ। ବହୁତ ଟେ ଶସ୍ତା ହେଇଯାଇଛି। ଇହାନି ପୁରା ଯେତ୍କି ଶସ୍ତାରେ ପାଇବେ, ସେ ଆଉ ଶସ୍ତାରେ ଆ ନା ପାନ୍। ମାସେ 1.5 ମାସ ଗଲେ ସବୁ ଶାଢ଼ୀ ରେଟ୍ ବଢ଼ିଯିବ। ସବୁ ଶାଢ଼ୀର ରେଟ୍ ପୁରା ଅଲରେଡି ବଢ଼ି ଗଲାନ। ବଢ଼ି ଗଲାନ। ଇହାନି ସବୁ ଶାଢ଼ୀରେ 300-300, 500-500 କମି ଯାଇଛି କି? ସିଓର, ସିଓର ବଢ଼ି ଯାଇଛେ, ଲେକିନ୍ ଆମେ ନା ବଢ଼େଇ। ମାନେ 2-4 ହପ୍ତା ପରେ ବଢ଼େଇ ଦେମା। ବଢ଼ିଯିବା। ସେଥିଲାଗି ବୋଲି ଦେଖୁନ୍, ଯେତ୍କି ଜଲଦି ହେବା ଆସୁନ୍ ଯେ ପୁରା ଶସ୍ତା ଦାମରେ ପାଇଯିବେ, ଆଗକେ ତ ରେଟ୍ ମାନେ ବଢ଼ବା। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା। ହଁ। ପହଲା କେନ୍ଟା ଦେଖମା? ପହଲା ଆମେ କମ୍ରୁ ଦେଖମା। ଆଜ୍ କମ୍ ଦାମରୁ ଷ୍ଟାର୍ଟ କର୍ମା। କମ୍ ଦାମରୁ ଷ୍ଟାର୍ଟ କର୍ମା, ଦେଖୁନ୍। 700 ବାଲା ବିଲ୍ ଅଛେ। ହଁ। ହେଟା ନାଇଁ ଦେଖାବାର ଆମେ। ଏଟା 1000 ବାଲା? ନାଇଁ, 1100 ବାଲା। 1100 ବାଲା। 1100 ବାଲା। ତାପରେ ଦେଖୁନ୍, 2300 ବାଲା। ଏଇ 2300 ଟଙ୍କାରେ ଦେଖୁନ୍, 2300 ବାଲା। 2300 ବାଲା। ହଁ, ଆଜ୍ କମ୍ ଦେଖା ହେବା, ଲେକିନ୍ ବଛା ବଛା ଶାଢ଼ୀ ଦେଖା ହେବା। କମ୍ ଦେଖା ହେବା, ଭିଡିଓଟା କମ୍ ହେଇପାରେ ଆଜିକା। ଲମ୍ବା ନା କରୁଁ ଆଜକା। ଆଜ୍ ଲମ୍ବା ନା କରୁଁ। ଏ ଦେଖୁନ୍। 2500। 2500 ଏଇଟା ମାଣବସା ଗୁରୁବାର ଦିନ ଏଇଟା ଆସବା ପୁରା ଗୁଟେ ମାସ ପୁରା। ଏ ଦେଖୁନ୍। 2300। 2300 ଟଙ୍କା। ତାପରେ ଏ ଦେଖୁନ୍, 2300 ବାଲା। 2300 ଟଙ୍କା ଏଇଟା ଦେଖୁନ୍। 2500, ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଥାଇକରି 2500? 2500, ବ୍ଲାଉଜ ପିସ୍ ଥାଇ କରି। ବ୍ଲାଉଜ ପିସ୍ ଥାଇକରି ମାତ୍ର 2500 ଟଙ୍କାରେ ହାଫ୍ ହାଫ୍ ଅଛେ। ବହୁତ ବଢ଼ିଆ ଅଛେ। ଏ ଦେଖୁନ୍, 2800। 2800 ଟଙ୍କା। ଏ ଦେଖୁନ୍। 2700। 2700 ଟଙ୍କା। ଏ ଦେଖୁନ୍। ଏ ଦେଖୁନ୍, 2700। 2700 ଟଙ୍କା। ଏଟା ସେ ବିଲେଇ ଶାଢ଼ୀ ହେ। ବିଲେଇ ଶାଢ଼ୀ ଦେଖୁନ୍, ବହୁତ ଫେମସ୍ ଡିଜାଇନ। 3300 ଲେଖା ବିଲେଇ ଶାଢ଼ୀ। 3400। 3400। ତାରପରେ? ଏ ଦେଖୁନ୍। ଏଟା ହେଲା ଦେଖୁନ୍, ଆଞ୍ଚଲ ବି କେନ୍ତା ଦିଶୁଛେ ଦେଖୁନ୍। ଆର୍ 2700 କହେଲେ ଭିଲ୍ ମାନେ ଏନ୍ତା ଅଲଗା ମାନେ ଯେନ୍ତା ଦେଖାସନ୍, ହେନ୍ତା ନାଇଁ। ଏନ୍ତା ନୁହେଁ। ପୁରା ସଫା କାମର। ପୁରା ସଫା କାମର ଏଟା। 2700 କହେଲେ ଭିଲ୍। ବିନା ବ୍ଲାଉଜ ବାଲା। ବିନା ବ୍ଲାଉଜ ବାଲା 2700 ର ଏକ ନମ୍ବର କ୍ୱାଲିଟି। ଏକ ନମ୍ବର କ୍ୱାଲିଟି। ଆଜ ତକର ବି ଗୁଟେ ବି କମ୍ପ୍ଲେନ ନୁହେଁ ଆସିଥିଲେ ଗୁଲଶନ ମେହେର ଦାଦାର। ଯେନ୍ ମାନେ ବି ଘିନିଛନ୍, ସେମାନେ ଜାନୁଥିବେ କେନ୍ତା କ୍ୱାଲିଟି ଶାଢ଼ୀ, କେତେ ପ୍ରାଇସ୍ ରେ ଦେସନ୍ ଯେ। ଆପଣଙ୍କର, ତାଙ୍କର ତ ଜାନୁଛନ୍ ସର୍ଭିସ ବହୁତ ବଢ଼ିଆ। ଭିଡିଓ ବନାଲା ଦିନୁ ଏନ୍ତା ଗୁଟେ କମ୍ପ୍ଲେନ ବି ନାଇଁ ଆବାର୍ ତେଲ୍ ଯେ ଏତ୍କି ଦିନ ଯାଏ। ଯେନ୍ ମାନେ ଘିନୁଛନ୍, ଘିନତେଲ୍ ଯାଉଛନ୍। ଦାଦା ଦେଖ ଆଞ୍ଚଲ। ଏଟା ତାର ଫୁଲ୍ ବଡି ଦେଖ। କେତେ ବଢ଼ିଆ ଲାଗୁଛେ। ତାର ଦାମ? 2500। 2500 ଟଙ୍କା। ଆର୍ 2700, 2500 ରେ ବି ଫରକ ରହୁଛେ। କ୍ୱାଲିଟିରେ। କ୍ୱାଲିଟିରେ ଫରକ ରହୁଛେ। ଯେନ୍ ମାନେ ହାତେ ଧରବେ, ଟଚ୍ କରବେ, ସେମାନେ ହିଁ ଜାନି ପକାବେ। ଜାନି ପାରବେ। କ୍ୱାଲିଟି କାଣା ଅଛି। ଆଉ ଭିଡିଓ କେ ଗୁଟେ ଗୁଟେ ସେୟାର କରୁନ୍ ଫେସବୁକ୍ ରେ ଯେନ୍ ମାନେ ଦେଖୁଛନ୍, ଆପଣ ମାନଙ୍କୁ ବାର ବାର କୁହା ହଉଛେ। ଆମର ରିକ୍ୱେଷ୍ଟ ହେ, ଆପଣ ମାନେ ସେୟାର ଗୁଟେ ଗୁଟେ କରୁନ୍ ଯେ ଭିଡିଓ ଯେନ୍ତା ବହୁତ ଦୁରିଆ ଯାକ ପହଞ୍ଚି ଯିବା, ଆମର ସମ୍ବଲପୁରୀର ହ୍ୟାଣ୍ଡଲୁମ୍ର ବି ପ୍ରଚାର ପ୍ରସାର ହେବା, ଆଉ ସମ୍ବଲପୁରୀର ବି ଲୋକ୍ ଜାନି ପାରବେ କେତେ କେତେ ଶସ୍ତାରେ କେତେ କେତେ ବଢ଼ିଆ ଶାଢ଼ୀ ମାନେ ମିଲୁଛେ। ତାରପରେ ଦେଖମା। ତାପରେ ଆମେ ଦେଖମା। ଆଜକା ପୁରା ସିଷ୍ଟମ ହିସାବେ ନା, ଯେତେବେଲେ ଯେନ୍ଟା ବାହାରଲା। ଯେତେବେଲେ ଯେନ୍ଟା ବାହାରଲା ହେଟା ଦେଖାମା ଆଜି, ଆଉ କାଁ କରମା? ସିଷ୍ଟମ ହିସାବରେ ଆଜି ନାଇନ। ନାଇନ। ଆଚ୍ଛା, ଗୋଟେ ଡିଫରେଣ୍ଟ ଟାଇପର ଭିଡିଓ। ହଁ। କମ୍ ଲମ୍ବା ହେବା, ଲେକିନ୍ ଆପଣ ମାନଙ୍କୁ ଏ ଦେଖୁନ୍ ଗୋଟେ। ପୁରା ନୂଆ ଡିଜାଇନ ଆସିଗଲା ଏଟା ଦେଖୁନ୍। ଏଟା ନୂଆ ଡିଜାଇନ। ପାଟ ବାଇ ଦିଛେ ଦେଖୁନ୍ ଧରିଆନୁ। ଦେଖୁନ୍। 3000 ଟଙ୍କା, ବ୍ଲାଉଜ ପିସ୍ ଆସବା। 3000 ଟଙ୍କା ବ୍ଲାଉଜ ପିସ୍ ଥାଇକରି। ଆଉ ସେ ପ୍ଲେନ୍ଟା ତ ଆମେ ଦେଖାସୁଁ, ଏ ଦେଖୁନ୍, ଏନ୍ତା ପ୍ଲେନ୍ଟା। ପ୍ଲେନ୍ଟା। 3100 ବାଲା ଯେ। 3100 ଟଙ୍କା ଦେଖୁନ୍, ପେପର ବର୍ଡର। ଏତାର ପାଞ୍ଚଟା କଲର ଅଛି। ଏତାର ପାଞ୍ଚଟା କଲର ଅଛି, ଲେକିନ୍ ଗୁଟେ କଲର ଦେଖୁନ୍, ବିଲେଇ ଶାଢ଼ୀର ଭିଲ୍ ଦେଖୁନ୍, 3400 ବାଲା। 3400 ଟଙ୍କା। ଦେଖୁନ୍, ଏ ଦେଖୁନ୍। ଏ ଦେଖୁନ୍। ବିଲେଇ ଶାଢ଼ୀ ଦେଖୁନ୍, କେତେଟା କଲର, କେତେଟା ଡିଜାଇନ ବାହାର କଲେନ, ସବୁ 3400 ଲେଖା। 3400 ଲେଖା ହେଟା। ଏ ଦେଖୁନ୍, ନୂଆ ଡିଜାଇନଟେ। ନୂଆ ଡିଜାଇନ ଆସିଗଲା। ହରିଣ ଶାଢ଼ୀ। ହରିଣ ଶାଢ଼ୀ। 3000 ଟଙ୍କା। 3000 ଟଙ୍କା। ପରଭା ଡିଜାଇନ ଦେଖୁନ୍। ପରଭା ଡିଜାଇନ। 3600। 3600 ଟଙ୍କା। ଦେଖୁନ୍, କେତେ ବଢ଼ିଆ କଲର ଗୁଟେ ଆଇଛେ, ପରଭା ଡିଜାଇନ। ଏ ଦେଖୁନ୍, 4200। ଏଟା ବ୍ଲାଉଜ ପିସ୍ ମାନେ ଆସବା। ଏଟା ବ୍ଲାଉଜ ପିସ୍ ମାନେ ଆସବା, ଦେଖୁନ୍। ଏଟା ବ୍ଲାଉଜ ପିସ୍ ମାନେ ଆସବା, ଦେଖୁନ୍, 4200। 4200। ଏଇଟା ଗୁଟେ ଆମର ରନିଂ ଡିଜାଇନ ହେ। ଆମେ ଫି ପାଲି ଏଇଟା ଆନସୁଁ। ଏ ଦେଖୁନ୍। ଏଟା ସେ କଲସ। ଏକା ତାକର୍ ନୁ ହିଁ ମିଲସି କଲେକ୍ସନ। ହଁ, ଏଇଟା କାହିଁ ନା ପାନ୍। ଖୋଜବେ ବେଲେ ବି କାହିଁ ନା ପାନ୍। 5000 ଟଙ୍କା, ଏତାର ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ, 5000 ଟଙ୍କା ଡବଲ ସପ୍ତାରେ ଅଛି। ଯଦି ବ୍ଲାଉଜ ପିସ୍ ଆସିଯିବା, ଏଟା କିଛି ନା ହେଲେ ବି 8000 ଟଙ୍କା ହେଇଯିବା। ଆପଣ ଦେଖୁଛନ୍ ରେମଣ୍ଡା ଗାଁ। 120, 120 ମାଲ ଏଇଟା। ପୁରା ଏକ ନମ୍ବର କ୍ୱାଲିଟିର। ଏ ଦେଖୁନ୍। 120, 120 ନମ୍ବର ସୂତା, ଏକ ନମ୍ବର ସୂତାର। 120, 120ର ଏଇଟା। ଏ ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ। ତାର ଆଞ୍ଚଲ ଭି। ଏଇଟା ଆସବା 3500 ଟଙ୍କା। 3500 ଟଙ୍କାରେ ଦେଖୁନ୍, ପୁରା ନୂଆ ଡିଜାଇନର ବେଷ୍ଟ କ୍ୱାଲିଟି ପେପର ବର୍ଡର। ଏ ଦେଖୁନ୍। 2700। 2700 ଟଙ୍କା ଦେଖୁନ୍ ଏଇଟା। ଯେତେବେଲେ ଯେନ୍ଟା ଧରୁଛି ସେଟା ଦେଖାଉଛୁ ଆମେ। ଆଜ ଯେତେବେଲେ ଯେନ୍ଟା ବାହାରଲା, ଏଇଟା ବି ତାଜମହଲ ଦେଖୁନ୍। ତାଜମହଲ ଡିଜାଇନର। ଏ ଦେଖୁନ୍, ଏଥି ବ୍ଲାଉଜ ପିସ୍ ଆସବା। ଏ ବ୍ଲାଉଜ ପିସ୍ ଆସବା ଏଇଟା। 5200। ବଢ଼ିଆ, ମାତ୍ର 5200। 5200 ଟଙ୍କାରେ ବ୍ଲାଉଜ ପିସ୍ ଥାଇକରି। ତାପରେ ଦେଖାମା। ଡବଲ ବର୍ଡର ଗୁଡ଼ା ତ ଦେଖେଇଦେମା। ଏଟା ଡବଲ ବର୍ଡର କି ସିଙ୍ଗଲ ବର୍ଡର ଦେଖିଦମ। ଏଟା ନାଇଁ, ସିଙ୍ଗଲ ବର୍ଡର। ସିଙ୍ଗଲ ବର୍ଡର ନୂଆ ଡିଜାଇନଟେ ବାହାରଲା ଦେଖୁନ୍। ଏ ଦେଖୁନ୍। ଶ୍ରୀଯନ୍ତ୍ର ଟାଇପର। ଶ୍ରୀଯନ୍ତ୍ର। ସପ୍ତାଟେ ଅଛେ। ଏ ଦେଖୁନ୍। ଏଟା ହେଲା ଆଞ୍ଚଲ। ଏଟା ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି। 5000। 5000 ଟଙ୍କା। 5000। 5000 ଟଙ୍କାରେ ଆପଣମାନେ ଘିନି ପାରବେ। ତାରପରେ ଦେଖୁନ୍। ଇ ସବୁ ଶାଢ଼ୀ ଆପଣମାନେ ଯେନ୍ଟା ଘିନବାର୍ ଲାଗି ଚାହୁଁଛନ୍, ଯଦି ଅନଲାଇନ୍ ମଗାବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟଟା ପଠେଇ ଅନଲାଇନ୍ ଅର୍ଡର କରୁନ୍। ତାରପରେ ଦେଖୁନ୍, ଡବଲ ଧଡ଼ି। ଡବଲ ବର୍ଡର ଦେଖୁନ୍। କ୍ୱାଲିଟି ବାଲା ଡବଲ ବର୍ଡର। ଏଟା କ୍ୱାଲିଟି ବାଲେ। ଏ ଦେଖୁନ୍। 6000। ଏଟା ହେଲା ଆଞ୍ଚଲ। ଆର୍ ଫୁଲ ବଡି ଦେଖୁନ୍। ଫୁଲ ବଡିଟା ଦେଖୁନ୍। 6000। 6000 ଟଙ୍କାରେ। ତାପରେ ଏ ଦେଖୁନ୍। ଡବଲ ବର୍ଡରରେ। ପୁରା ସାଫ ସାଫଟା ଏଟା। ଏ ଦେଖୁନ୍। ହେଲା। ଡବଲ ବର୍ଡରର ବି କ୍ୱାଲିଟି ବାଲା ଦେଖୁନ୍। ଏ ଦେଖୁନ୍। ଏଟା ହେଲା ଫୁଲ ବଡି, ମାନେ କାନିଟେ। ହଁ। ଏଟା ବ୍ଲାଉଜ ପିସଟା, ଏ ଦେଖୁନ୍। ଏଠି ବ୍ଲାଉଜ ପିସ୍ ପରେ ୱାର୍କ ଅଛେ। ୱାର୍କ ବାଲେ, ବ୍ଲାଉଜ ପିସ୍ ୱାର୍କ ବାଲେ। ଏ ଦେଖୁନ୍। ବହୁତ ବଢ଼ିଆ ଅଛେ। 6600। 6600 ଟଙ୍କାରେ। ଏ ଦେଖୁନ୍, ଆଉ ଗୁଟେ କଲର ଭିଲ୍ ଅଛେ। ଏ ଦେଖୁନ୍। ବଢ଼ିଆ ଅଛେ। ନର୍ତକୀ ବାଲା, ଟେରାକୋଟା ଥାଇ କରି। ଏଟା ଭିଲ୍ ଅଛେ ବ୍ଲାଉଜ ପିସ୍ ୱାର୍କ ବାଲେ। ହଁ। ନାଇଁ, ନାଇଁ, ଏଟା ପ୍ଲେନଟା। ପ୍ଲେନଟା। ପ୍ଲେନଟା, ଏଟା 6000 ଟଙ୍କା। 6000 ଟଙ୍କା। 6000 ଟଙ୍କା। ଏ ଦେଖୁନ୍। ଏତେ ବଢ଼ିଆ ଡବଲ ଧଡ଼ିଟେ, ବେବି ପିଙ୍କରେ ଅଛେ। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଆର୍ ଫୁଲ ବଡି ଭିଲ୍ ଏଟା। ଫୁଲ ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ ଡବଲ ଧଡ଼ିରେ। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଫିର୍ ଅଛେ। ୱାର୍କ ବାଲା। କ୍ୱାଲିଟି ବାଲା ବ୍ଲାଉଜ। 6600। 6600 ଟଙ୍କାରେ। ଏ ଦେଖୁନ୍, ଆଉ ଭିଲ୍। ଏ ଦେଖୁନ୍। ଏଟା ବି ଡବଲ ବର୍ଡର ହେ। ରାମା ଗ୍ରୀନ କଲରରେ। ରାମା ଗ୍ରୀନ କଲରରେ ଅଛେ। ଆଞ୍ଚଲ ଦେଖୁନ୍। ଆର୍ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଜବରଦସ୍ତ, ପୁରା ଫାଇନ କ୍ୱାଲିଟିର ଡବଲ ବର୍ଡର। ତାର ବ୍ଲାଉଜ ପିସ୍। ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛେ। ୱାର୍କ ବାଲା। ହେଲା। ତାପରେ ଆମେ ଗୁଡ଼ାଦୁ ଏନ୍ତା ଶାଢ଼ୀ ଦେଖା। ଏଟାର ଦାମ? ଏଟା ବି 6600। 6600 ଟଙ୍କାରେ। ଏଟା ଗୁଟେ ଦେଖୁନ୍। ଏତେ ବ୍ଲାଉଜ ପିସ୍ ନା ଆସେ। ମିଲନ ସପ୍ଟା। ମିଲନ ସପ୍ଟା ଏଟା। ବ୍ଲାଉଜ ପିସ୍ ନା ଆସେ। ଇହାଚିନି ସିଙ୍ଗଲ ବର୍ଡର ଫିର କହି ବସଲେ ନ, ଯେହେତୁ ହେତାର ଲାଗି ଅନା ହଉଛି। ବିହାଘରିଆରେ ବହୁତ ଅର୍ଡର ଆସି, ଏଟା ଦେଖୁନ୍, ସିଙ୍ଗଲ ବର୍ଡର ମାନେ। ଦେଖୁନ୍, 6000 ଟଙ୍କା। 6000 ଟଙ୍କା ଦେଖୁନ୍ ଏଟା। ଏ ଦେଖୁନ୍, ଡବଲ ବର୍ଡର ଫିର ଗୁଟେ ବାହାରଲା। ଡବଲ ବର୍ଡର ଦେଖୁନ୍ ଏଟା। 6000 ଟଙ୍କା। 6000 ଟଙ୍କା ଦେଖୁନ୍, କେତେ ପାଖା ପାଖା କାମ ହେଇଛେ, ଟେରାକୋଟାର କାମ। ଏ ଦେ ଗୁଟେ ଡବଲ ବର୍ଡର, 6000 ଟଙ୍କା। ଏଟା ବି 6000 ଟଙ୍କା। ଏ ଦେଖୁନ୍, ଏଟା ଗୁଟେ ଦେଖୁନ୍। ଏତେ ବ୍ଲାଉଜ ପିସ୍ ନା ଆସେ, ହେଁ? ବ୍ଲାଉଜ ପିସ୍ ନା ଆସେ। ଏଟା ମୁଇଁ ଦେଖୁଛେ। ବ୍ଲାଉଜ ପିସ୍ ଆସିଯିବା ବୋଲଛନ୍। ହଁ, ଆସବା। ବ୍ଲାଉଜ ପିସ୍ ଆସବା। ଏଟା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। 6200। 6200 ଟଙ୍କା। ଦୁଇ ପିସ୍ କଲେ ବି ମିଲିଯିବା। ଏଟା ଡବଲ ପିସ୍ କଲେ ବି ମିଲିଯିବା, ଯୋଡ଼ା ବି। ମିଲିଯିବା। ତାପରେ ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖୁନ୍। ଏଟା ହେଲା ଆଞ୍ଚଲ। ଇତାର ବ୍ଲାଉଜ ପିସ୍ ଅଛେ। ଇତାର ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ଅଛେ। ଏ ଦେଖୁନ୍, ଫୁଲ ବଡିଟା। ଫୁଲ ବଡିଟା। 6200। 6200 ଟଙ୍କା ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଏଟା ଗୁଟେ ଡିଜାଇନ ଦେଖୁନ୍। କେନ୍ତା ଡିଜାଇନଟେ ଦେଖୁନ୍ ଖାଲି। ପୁରା ଜଲୁଛେ, ପୁରା ଲାଇଟ୍ ଲାଗଲା ପୁରା ଜିଅଙ୍ଗରା। ମାଛ ଧଡ଼ି ବିଲ୍ ଅଛେ। ଏ ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍। ଆର୍ ଫୁଲ ବଡି ଦେଖୁନ୍। ଫୁଲ ବଡି। ବ୍ଲାଉଜ ପିସ୍ ବି ଆସବା। ଏଥି ବ୍ଲାଉଜ ପିସ୍ ବିଲ୍ ଆସିଯିବା। କେତେ କ୍ୱାଲିଟି ଦେଇଛେ ଦେଖୁନ୍, କେନ୍ତା ଲାଇଟ୍ ଲାଗଲା। 6600 ଟଙ୍କା। ମାତ୍ର 6600 ଟଙ୍କାରେ ବି ଦେଖୁନ୍, ପୁରା ସେ ଦୁଇ ପିସ୍ ଆଇଛେ, ଥାନ କରି ସିଲାମି ବେଲେ ବି ହେବା, ଏତ୍କି କ୍ୱାଲିଟି ଦେଇଛେ। ପୁରା ଏନ୍ତା କ୍ୱାଲିଟି କାହିଁ ନା ପାନ୍। ଆର୍ ଦେଖୁନ୍, ତାଙ୍କନୁ ତ ଆସିଯାଇଛେ, ଦେଖାମା ଭେଲ ଦାଦା। ନାଇଁ, ଥାନ ଅଛେ ଆମର୍ ନୁ। ଅଛେ, ଲେକିନ୍ ଥାନ ଅଛେ, ସେଟା ଘରକେ ଆସଲେ ଯା। ଘରକେ ଆସଲେ ଫିର୍ ବି ନା ଦେଖାବାର କଥା, ଦେଖେଇ ଦଉଛୁ। ହଁ, ଫିର୍ ବି ଆମେ କାଣା କି ଥାନଟା ଘରକେ ଆସଲେ ଆମେ ଦେଖାସୁଁ। ଆଉ କାଣା କି ଥାନଟା କାଣା ହେସି କି ମାନେ ଏଟା କରି ନା ହେ ତ ପୋଷ୍ଟରେ ପଠେଇ ନା ହୁଏ। ପଠେଇ ନା। ଯେ ବାକି ଆଇଲେ ତାକୁ ଆଭେଲେବଲ ଅଛି ବୋଲି ଜାନିଥାଅ। ହଁ। ଥାନ ମାନେ ତ ଏକ ସେ ଏକ ଅଛେ। ମାର୍କେଟରେ ନାଇଁ ମିଲେ ଏନ୍ତା ଥାନ ଅଛି। ହଁ। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। 6500। ଏ 6.5 କହୁଛେ, 6000। 6000 ଟଙ୍କାରେ ଦେଖୁନ୍ ମାଛ ଧଡ଼ି ବାଲା। ଏନ୍ତା ଶାଢ଼ୀ ମାନେ ବହୁତଟେ ପାଇବେ। ଏଟା ଗୁଟେ ଦେଖା ହେଇଛେ, ଏ ଦେ ଗୁଟେ ଦେଖୁନ୍। ପୁରା ନୂଆ ନୂଆ ଡିଜାଇନ ଯେନ୍ଟା ହେଇଛେ ସବୁ ଦେଖା ହଉଛେ। ହଁ, ଏ ଦେ, ଏଟା ସେ ଚକ। ଟେରାକୋଟାର ଚକ। ଟେରାକୋଟାର ଚକ। ଏଟା ଆମର ଯେନ୍ଟା ରନିଂ ଡିଜାଇନ। ଏ ଦେଖୁନ୍। ଏଟା ହେଲା ଆଞ୍ଚଲ। ଆର୍ ତାର ବଡିଟା ଦେଖୁନ୍। ଏଟା ଦାମ? ବଡିଟା। ଏଟା ଆସବା 4700। 4700 ଟଙ୍କାରେ। ଫିର୍ କେନ୍ଟା ଦେଖମା ଦା? ଫିର୍ ଆମେ ଦେଖମା। ଏ ଦେଖୁନ୍। ଏ ଦେଖୁନ୍। ବଢ଼ିଆ ବଢ଼ିଆ ଡିଜାଇନର। ଏ ଦେଖୁନ୍, କେନ୍ତା କେନ୍ତା ଡିଜାଇନ ଯେ। ଏଟା ହେଲା ଆଁଚଲ। ଆର୍ ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡିଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏଟାର ଦାମ? ଏତାର ଦାମ ଆସବା 6200। 6200 ଟଙ୍କାରେ ପୁରା ନୂଆ ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ ଏଟା ଦେଖୁନ୍। ଏ ଦେଖୁନ୍। ଜଏଣ୍ଟ ସପ୍ଟା, ତିନ୍ ଲାଇନ ସପ୍ଟା ଅଛେ। ତିନ୍ ଲାଇନ ସପ୍ଟା ଅଛେ। ଏ ଦେଖୁନ୍। ଏଟା ଆଁଚଲ। ଆଉ ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା ଦେଖୁନ୍। ଏ ଦେଖୁନ୍, ଫୁଲ୍ ବଡି ହେଲା। ଏଟା ତାର blouse piece. Blouse piece. Work ଫିର୍। ୱାର୍କ ବାଲା। ଏଟା ଆସବା 9800 ଟଙ୍କା। ମାତ୍ର 9800 ଟଙ୍କାରେ ଦେଖୁନ୍ କେତେ ହେଭି ଅଛେ କଲେକ୍ସନଟା। ତାପରେ ଦେଖମା, ହେ ତିନ୍ ଲାଇନ ସପ୍ଟାରେ, ଏ ଦେଖୁନ୍। ହେ ତିନ୍ ଲାଇନ ସପ୍ଟା। ହେ ତିନ୍ ଲାଇନ ସପ୍ଟା। ଏ ଦେଖୁନ୍। ଗର୍ଜିୟସ୍ ଦିଶୁଛେ। ଏ ଦେଖୁନ୍। ଏଟା ହେଲା ତାର ଆଁଚଲ। ଆର୍ ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା ଦେଖୁନ୍ କେତେ ବଢ଼ିଆ ଅଛେ। 9800। ଏଟା ବି 9800 ଟଙ୍କା। ହଁ। କ୍ୱାଲିଟି ଦେଇଛେ ଦେଖୁନ୍, ପୁରା ଜଲୁଛେ। ଲେକିନ୍ ଏଥି ବ୍ଲାଉଜ ପିସ୍ ୱାର୍କ ନାଇଁ ନ, ପ୍ଲେନ୍ ଆସବା। ପ୍ଲେନ୍ ଆସବା। ତାପରେ ଏ ଦେଖୁନ୍। ଏଟା ସବୁବେଲେ ତାକର ଫେମସ୍ ଡିଜାଇନ, ଏଟା ସବୁବେଲେ ଲୁକେଇ ରଖବାର୍ ପଡୁଛି। ହଁ। ହେନ୍ତା ଶାଢ଼ୀ ହେ। ଡିମାଣ୍ଡ ବହୁତ ତାର। ଏଟା ଏ ଦେଖୁନ୍, ଏନ୍ତା ପ୍ୟାକିଂ କରି ଆସି। ଏଥି ପ୍ୟାକିଂ ହେଇକରି ଏନ୍ତା ଆସି। ଲୁକେଇ ଲୁକେଇ ତାର ମାନେ ଲୋକ୍ ଦେଖି ନା ପକଉନ୍ ବୋଲି। ଏ ଦେଖୁନ୍। ଏଟା ହେଲା ଆଁଚଲ। ଆର୍ ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା। ଏ ଦେଖୁନ୍। 8500 ଟଙ୍କା। 8500 ଟଙ୍କା, ଲେକିନ୍ ଆପଣମାନଙ୍କର ଲାଗି ଶୋ କରାହେଲା ନା ଏଥର। ଏ ଦେଖୁନ୍। ଯେହେତୁ ଅଫ୍ ସିଜନ, ଇହାନି ଅଫ୍ ସିଜନ ବେଲେ ଇହାନି କମ୍ ଦାମରେ ସେ ହେଇଯିବ ବୋଲି, ତ ଇହାନି ଆଗକେ ଗଲେ ସେଟା ମାନେ ଏ ଦେଖୁନ୍। 10,000 ଦେଲେ ବି ହେ ସମୟ ଆଜ୍ଞା ନା ପାନ୍। ନା ପାନ୍, ନା ପାନ୍, ଏ ଦେଖୁନ୍। ଯୁଗଲେ ବି ସେଟା। ଏ ଦେଖୁନ୍। ତିନ୍ ଲାଇନ ସପ୍ଟା, 9800 ଟଙ୍କା ଦେଖୁନ୍, ତିନ୍ ଲାଇନ ସପ୍ଟା, ଫେର୍ blouse piece. Blouse piece. Work. Work ବାଲା। ହେଭି ହେଭି କଲେକ୍ସନ ଦେଖା ହେଲା ନ, ଦେଖୁନ୍ ବିହାଘରିଆ କଲେକ୍ସନ। ଏ ଦେଖୁନ୍ ଗୁଟେ ତାଜମହଲ। ତାଜମହଲ ଡିଜାଇନ ଦେଖୁନ୍, ଜଏଣ୍ଟ ସପ୍ଟା। ଏଟା ହେଲା ତାର ଆଁଚଲ। ଆଉ ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡିଟା ଦେଖୁନ୍। ହେଭି ଲାଗୁଛେ। 7800। 7800 ଟଙ୍କା। ତାପରେ ଆମେ ଦେଖମା। ଆଜି ଆମେ ବେଶୀ ଭିଡିଓଟେ ଲମ୍ବା ନା କରୁ। ଭିଡିଓ ଲମ୍ବା ନା କରୁ, ଆମେ ବାଛି ବାଛି ଦୁଇ ଚାରଟା ଦେଖେଇ ଦେମା। ଯେହେତୁ ଏଟା ଗୁରୁବାର ବି କରବେ, କେତେଲେ ଭିଡିଓ ଦେଖବେ ଏଟା, ହେନ୍ତା ହିସାବେ ଆମେ ଭାବି କରି। ଏ ଦେଖୁନ୍। ସମସ୍ତେ ଗୁରୁବାର ବି ଆଉ ବୁଧବାର ଦିନ ମାଲ ଆସି, ସବ୍ ତ ଜାନିଛନ୍ ବି। ସବ୍ ଜାନିଛନ୍ ବି, ବେଲେ ଗୁରୁବାର 6000 ଟଙ୍କା ଏଟା ଦେଖୁନ୍। ଭିଡିଓଟା ଗୁରୁବାର ଦିନ ଆଉଛେ କି ନି, ବେଲେ ଏଟା ତିନ୍ ଚାର୍ ପାଲି ଏନ୍ତା ହେବା। ହଁ। କମ୍, ତାର ମାନେ ଆପଣ ଟାଇମ୍ ବାହାର କରିକି ଯେନ୍ତା ଦେଖି ପାରବେ। ଏ ଦେଖୁନ୍ ଗୁଟେ। ଏଟା ବି ବ୍ଲାଉଜ ପିସ୍ ୱାର୍କ। ହଁ, କୋଣାର୍କ ମନ୍ଦିର କେତେ କହିଲେ କି? 6000 ଟଙ୍କା। 6000 ଟଙ୍କା। ଏଟା ହେଲା। ଏଟା ଦେଖୁନ୍। ଆଉ ତାର ବଡି ଦେଖୁନ୍, କେତେ ବଢିଆ ସପ୍ଟାଟେ ଅଛେ। ହେଲା। ଆଉ ଏ ଦେଖୁନ୍ ତାର ବ୍ଲାଉଜ ପିସ୍। Blouse piece work. ଏଟା ସେ ପ୍ରଜାପତି ଡିଜାଇନ ଅଛି। ପ୍ରଜାପତି ଡିଜାଇନ ଅଛି। ହଁ। 9800 ଟଙ୍କା। 9800 ଟଙ୍କାରେ ଦେଖୁନ୍। ତାପରେ ଆମେ ଦେଖମା ଆଉ ଗୁଟେ ଶାଢ଼ୀ। ମିନିଟେ ରହ, ଏଇଟା ନୁହେଁ। କେନ୍ଟା ଦେଖାମି, କେନ୍ଟା ଦେଖାମି, କନଫ୍ୟୁଜ ହେଇଯାଉଛନ୍। ହଁ। କେତେ ଡିଜାଇନ ଅଛେ ଯେ, ଆପଣ ମାନେ ଆସୁନ୍। ତାର ଆଉ ଗୁଟେ ଡିଜାଇନ ଅଛେ। ସେ ଶାଢ଼ୀଟା ନା ପାଇବାର। ଏ ଦେଖୁନ୍ ଗୁଟେ ବ୍ଲାଉଜ ପିସ୍ ୱାର୍କ ବାଲା। ଏ ଦେଖୁନ୍। ଡବଲ ସପ୍ଟାରେ ବ୍ଲାଉଜ ପିସ୍। 7500। 7500 ଟଙ୍କା। ଏ ଦେଖୁନ୍। ଏଟା ହେଲା ଆଁଚଲ। ଆଉ ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡି। ଏଟା ବ୍ଲାଉଜ ପିସ୍। ଏଠି ବି ଦେଖୁନ୍ ବ୍ଲାଉଜ ପିସ୍ ୱାର୍କ ବାଲା। କେତେ ବଢିଆ ଲାଗୁଛେ। ଏ ଦେଖୁନ୍। ହେଲା? ତାପରେ ଦେଖମା ଆମେ। ଆମେ ଦେଖୁଛାଁ ରେମଣ୍ଡା ଗାଁ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ତାକର ଦୁକାନର ନାଁ। ଆର୍ ଯେନ୍ ଦେଖଉଛନ୍ ହେଲେ ଗୁଲଶନ ଦାଦା, ବହୁତ ଜଣାଶୁନା। ଏଟା ସେ କଟନ ଟିସୁ ଗୁଟେ। ଦେଖୁନ୍। ଏଟା କଟନ ଟିସୁ, ଆମେ ଇ କଲରଟା ସବୁବେଳେ ଆଭେଲେବଲ ଥିସି। ହଁ। ହେଲା, ଆପଣ ଯଦି ଯେନ୍ କଲର କହେବେ, ସେ କଲର ବନେଇ ଦିଆହେବା, ଲେକିନ୍ 10 ଦିନ ପରେ ଆମେ ପୋଷ୍ଟ କରମୁ। ପୋଷ୍ଟ କରିଦେବେ। ହଁ। ଟାଇମ୍ ଦେବେ ବେଲେ? ଆପଣ ଧରୁନ୍ ଆଜିକା ଭିଡିଓ ଦେଖିକରି ଆଜି ପେମେଣ୍ଟ କରି ଦଉଛନ୍ କି ଆଡଭାନ୍ସ ବିଲ୍ କରି ଦଉଛନ୍, ହଁ। 10 ଦିନ ପରେ ସେଟା ଆମର ପାଖକେ ଶାଢ଼ୀଟା ଆସବା। ପହଞ୍ଚି ଯାବା। ହଁ, ଆମର ପାଖକେ ଆସବା, ତାପରେ ଆମେ ପୋଷ୍ଟ କରମୁ। ପୋଷ୍ଟ କରବେ। ଦେଖୁନ୍, 10 ଦିନ ପରେ ହିଁ ପୋଷ୍ଟ କରମୁ। ଯେନ୍ କଲରରେ କହେବେ, ଆପଣଙ୍କର ଯେନ୍ କଲର କହେବେ, ସେଟା ଆପଣଙ୍କର ଇଚ୍ଛା। ଏଟା ପାଟରେ ଦେଖାବାର କଥା, ଆମେ ଏଥି କେନ୍ତା ଦେଖେଇଦେଲୁ? ହଁ, ଇଥି ଦେଖେଇଦେଲୁ। କଟନ ଟିସୁ, ଲେକିନ୍ ଆସନ୍ତା କାଲି ଦେଖବେ ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ ଆସବା। ଦେଖୁନ୍। ଆଜିକା ତ କଟନ ଶାଢ଼ୀ ଦେଖୁଛେ। ଦେଖୁନ୍। ଏତାର ଦାମ ହଉଛେ 4200 ଟଙ୍କା। 4200 ଟଙ୍କା ଦେଖୁନ୍ ମାତ୍ର। କେତେ ବଢିଆ ଲାଗୁଛେ। ଇତାର ଦାମ କାଣା କହିଲେ କି ଦାଦା? ଇତାର ଦାମ ମୁଇଁ 4200 କହିଦେଇଥିଲି, 4300 ଟଙ୍କା। 4300 ଟଙ୍କା। ହଁ। 4300 ଟଙ୍କା ଇତାର ଦାମ। ତ ଆଜିର ଲାଷ୍ଟ କଲେକ୍ସନ ଦେଖମା ଦାଦା। ଏ ଦେଖୁନ୍ ଗୁଟେ। ଆଠ ଧଡ଼ି ବାଲା। ଆଠ ଧଡ଼ି ବାଲା, ଦେଖୁନ୍। ଚଲ୍ ଆଡ଼େ ହେଇଯାଏଗା ପୁରା। ଆଉ ଏ ଦେଖୁନ୍, ଫୁଲ୍ ବଡିଟା ଦେଖୁନ୍। ଏଟା ଲୁକେଇ ଲୁକେଇ ରଖିଥିଲେ ବେଲେ ହଉଛି ଏ କଲେକ୍ସନ। ସବୁ ଏଟା ମାନେ ଅଫ୍ ସିଜନ ରେ ସବୁ କପଡ଼ା ମାନେ ବାହାରସି। ବାହାରସି, ଦେଖୁନ୍। ଏଟା ତାର ବ୍ଲାଉଜ ପିସ୍ ଦେଖୁନ୍। ଯେ ତାର ମାନେ ବାଉନି ବା ବାଉନି, ବାଉନି ଲାଷ୍ଟ କେ ଯେନ୍ ପସନ୍ଦ ନାଇଁ କରୁଥ, ତେହେରୁ ଏଟା ଦେଖା ଯାଏସି। ହଁ। ହେ ଶାଢ଼ୀ ଏଟା ଦେଖୁନ୍। କେତେ ବଢ଼ିଆ ଲାଗୁଛି। 8700 ଟଙ୍କା। 8700 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ଏତେ ବ୍ଲାଉଜ ପିସ୍ ୱାର୍କ ବାଲା ନୁହେଁ। ନୁହେଁ, ଡବଲ ଲହରୀ ସପ୍ତା। ଡବଲ ଲହରୀ ସପ୍ତା ଉପରେ ତଲେ ଦୁହି ଆଡ଼େ ଅଛି। ଏଟା ହେଲା ଆଞ୍ଚଲ। 7800 ଟଙ୍କା। 7800 ଟଙ୍କାରେ ଦେଖୁନ୍ କେତେ କ୍ୱାଲିଟି ଦିଛେ। ଆଉ ଗୁଟେ ଦେଖମା। ଆଜିର ଲାଷ୍ଟ। ନା ତ ଘରକେ ଆଇଲେ ତ ବହୁତ ଶାଢ଼ୀ ଅଛି। କେତେ ଶାଢ଼ୀ ଅଛି ଯେ ଦେଖି ନା ଆପଣ କେନ୍ଟା ଦେଖମି, କେନ୍ଟା ଦେଖମି ବୋଲି କନଫ୍ୟୁଜ ହେଇଯିବେ। ଏ ଦେଖୁନ୍, ଆଉ ଗୁଟେ। ବହୁତ ବଢ଼ିଆ ଲାଗୁଛେ। ଏଟା ହେଲା ତାର ଆଞ୍ଚଲ। ଆଉ ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା 7200 ଟଙ୍କା। ମାତ୍ର 7200 ଟଙ୍କାରେ ଦେଖୁନ୍ କେତେ ଫିନିସିଂ ଅଛେ। ତ ଦେଖୁନ୍। ଆଉ କାଲିକା ଆମେ ଦେଖମା ପାଟ। ଆଜିକା ତ ଦେଖଲା ଏକ୍ସକ୍ଲୁସିଭ କଟନ ଶାଢ଼ୀ, ଆସନ୍ତା କାଲି ଦେଖମା ଏକ୍ସକ୍ଲୁସିଭ ପାଟ। ପାଟ ଶାଢ଼ୀ। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ସେୟାର ଜରୁର କରବେ ନିଶ୍ଚିତ ଭାବେ ଗୁଟେ ଗୁଟେ। ଆଉ ଫେସବୁକରେ ଦେଖୁଛନ୍ ବେଲେ ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ମିଲମା ନେକ୍ସଟ ଭିଡିଓ। ଜୟ ମା ସମଲେଇ।